ନମସ୍କାର ଦର୍ଶକ ବନ୍ଧୁ, ମିଷ୍ଟର ବେହେରା ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନଙ୍କୁ ସ୍ୱାଗତ। ଆମର ଦୈନନ୍ଦିନ ଜୀବନତେ ଆମେ ସମସ୍ତେ ଯାତ୍ରା କରୁଛୁଁ। କେନ୍ସି ନ କେନ୍ସି କାମରେ ବାଇ ରୋଡ଼ ଆମେ ଯାଉଛୁଁ। ଯଦି ଆମେ କେନ୍ସି ଗାଁ ଗଡ଼ା ଗଲେ ଆମେ ଦେଖ୍ସୁଁ ଯେ ସେ ଜାଗାଟା ଆର୍ କେତେ କିଲୋମିଟର ଅଛେ ବୋଲିକରି, ଯେନ୍ନକି କିଲୋମିଟର ଲେଖା ହେଇଥିସି, ସେଟା କୁହାହେସି ମାଇଲ୍ ଷ୍ଟୋନ୍। ତ ସବୁ ମାଇଲ୍ ଷ୍ଟୋନ୍ ମାନେ ଆପଣ ଦେଖୁଥିବେ, ସବୁ ରଙ୍ଗ ମାନେ ଅଲଗା ଅଲଗା ଥିସି। ସବୁ ମାଇଲ୍ ଷ୍ଟୋନ୍ର ରଙ୍ଗ ମାନେ ଅଲଗା କାଇଁ କରୁଥିସି? ତାର୍ ଅଲଗା ଥିବାର କାରଣ କାଣା? ଆରୁ ଯଦି ଅଲଗା ରଙ୍ଗ ଥିସି, ସେ ଅଲଗା ରଙ୍ଗ ଦେଖିକରି ଆମେ କାଣା ଜାଣିପାରମା? ଏସବୁ ଜାନବାର୍ ଲାଗି ଆମର୍ ଭିଡ଼ିଓକେ ପୁରା ଦେଖୁନ୍ ଆରୁ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆସୁନ୍ ଦେଖ୍ମା ପୁରା ଭିଡ଼ିଓ। ବହୁତ ଲୋକକୁ ବାଇକ୍ରେ ଲଙ୍ଗ୍ ଡ୍ରାଇଭ୍ ଯିବାର୍ ଲାଗି ମଜା ଲାଗ୍ସି। ଆପଣ ସମସ୍ତେ ଯାଉଥିବେ ବାଇକ୍ରେ। ପ୍ରାୟତଃ ବାଇକ୍ରେ ସମସ୍ତେ ବାଇ ରୋଡ଼ ଯାତ୍ରା କରବାର୍ ଲାଗି ସବକୁ ଭଲ୍ ଲାଗ୍ସି। କିନ୍ତୁ କିଛି ଜାନବାର୍ କଥା ଯେ ମାଇଲଷ୍ଟୋନ୍ ମାନଙ୍କର ରଙ୍ଗ କାଁ ହେଲା ଯେ ଅଲଗା ଅଲଗା ଥିସି? ଇ ରଙ୍ଗ ମାନେ ଅଲଗା ଥିଲେ ଆମେ ତାକେ ଦେଖିକରି କାଣା ଜାନିପାରମା? ନିହାତି ଭାବେ ଆମେ ଯେହେତୁ ବାଇ ରୋଡ଼ ଯାତ୍ରା କରୁଛୁଁ, ଆମେ ଏସବୁ ଜାନବାର୍ କଥା। ଆସୁନ୍ ଜାନମା, ମାଇଲଷ୍ଟୋନ୍ର ରଙ୍ଗ କାଁ ହେଲା ଯେ ଅଲଗା ଥିସି। ପହଲା ଜାନମା, ଅରେଞ୍ଜ ଆର୍ ହ୍ୱାଇଟ୍ କଲର୍। ଯେନ୍ ମାଇଲଷ୍ଟୋନ୍ରେ ଅରେଞ୍ଜ ଆର୍ ହ୍ୱାଇଟ୍ କଲର୍ ଥିବା, ଆମେ ଯେତେବେଲେ ବାଇ ରୋଡ଼ ଯାତ୍ରା କରୁଥିମୁ, ଆମେ ଜାନିପାରମା ଯେ ସେଟା ଗୁଟେ ପ୍ରଧାନମନ୍ତ୍ରୀ ଗ୍ରାମ ସଡ଼କରେ ଆମେ ଯାତ୍ରା କରୁଛୁଁ ବୋଲିକରି। ଯଦି ଯେନ୍ ମାଇଲଷ୍ଟୋନ୍ର ରଙ୍ଗଟା ବ୍ଲାକ୍ ହ୍ୱାଇଟ୍ ଥିବା, ତ ସେଟା ଜାନିପାରମା ଯେ ଆମେ କୌଣସି ସିଟି ବା ଡିଷ୍ଟ୍ରିକ୍ଟ ରୋଡ଼ରେ ଆମେ ଯାତ୍ରା କରୁଛୁଁ ବୋଲିକରି। ଯଦି ଆମେ କୌଣସି ଜାଗାକେ ଯାଉଛୁଁ ଆଉ ମାଇଲଷ୍ଟୋନ୍ ରଙ୍ଗ ଗ୍ରୀନ୍ ଆର୍ ହ୍ୱାଇଟ୍ ଥିବା, ତ ଆମେ ଜାନିପାରମା ଯେ ଆମେ ଷ୍ଟେଟ୍ ହାଇୱେରେ ଯାତ୍ରା କରୁଛୁଁ ବୋଲିକରି। ଆଉ ଯଦି ଆମେ ଯାତ୍ରା ସମୟରେ ମାଇଲଷ୍ଟୋନ୍ ରଙ୍ଗ ଦେଖିପାରମା, ୟେଲୋ ଆର୍ ହ୍ୱାଇଟ୍ ଥିବା ବେଲେ, ଆମେ ଜାନିପାରମା ଯେ ନ୍ୟାସନାଲ୍ ହାଇୱେରେ ଆମେ ଯାତ୍ରା କରୁଛୁଁ ବୋଲିକରି। ତ ଏଇ ମାଇଲଷ୍ଟୋନ୍ ମାନଙ୍କର ରଙ୍ଗ ଜାନିକରି ଏସବୁ ଆମେ ଜାନିପାରମା। ତ ଭିଡ଼ିଓ ଦେଖିକରି କେନ୍ତା ଲାଗଲା, ଆପଣମାନେ ନିହାତି ମତାମତ ଦଉନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍, ଲାଇକ୍ କରୁନ୍। ବହୁତ ବହୁତ ଧନ୍ୟବାଦ। ଜୁହାର।